ଜୁହାର, କେନ୍ତା ଅଛ ସବୁ? ଆଶା କରୁଥିବି ସବୁ ଭଲ୍ ଥିବ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସଞ୍ଜୀବ କୁମାର ଓଡ଼ିଆ ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଭାଇ, ଆଜି ଆସିଛେଁ ଆମର୍ ଖେତ୍ ଆଡ଼େ, ଝୁରି ମାଛ୍ ନେବା ଲାଗି। ତ ବହୁତ ପଡୁଛେ ଏବେ, ମାନେ ଧାନ୍ ମନ୍ ଟିକେ ଟିକେ ପାଚି ଆସୁଛେ ନା, ଦେଖୁଛନ୍ ପଛଆଡ଼େ। ତ ପାଣି କଟାକଟି ଚାଲିଛେ, ତ ଝୁରି ମାଛ୍ ପୁରା ବହୁତ ମାନେ ଅପ୍ରବଲ ପୁରା ପଡୁଛେ। ତ ଚାଲ୍, ନେବା ଲାଗି ଆସିଛେଁ, ତ ଚାଲ ଯିମା ଆଉ ଟିକେ ବୁଲାବୁଲି କର୍ମା। ଭାଇ, ଆଜିର୍ ପାଗ୍ ବି ଟିକେ ପୁରା ମଜା ଲାଗୁଛେ ପୁରା। ତ ଚାଲ। ଫୋନ୍ ଆଜିର୍ ପାଗଟା ବି ପୁରା ମସ୍ତ ହେଇଛେ ଭାଇ, ପୁରା ବହୁତ ବଢ଼ିଆ ଲାଗୁଛେ ଇଆଡ଼େ ମାନେ ଦେଖଲା ବେଲକେ। ପୁରା ସୁନ୍ଦର ପାଗଟା ପୁରା। ଆଉ ଇଆଡ଼େ ଦେଖୁଛନ୍, ଧାନ୍ ମାନ ସବୁ ପାଚି ଆସୁଛେ ନା ଆମର୍ ଖେତ୍‌ରଟା ମାନେ। ତ ପାଣି କଟାକଟି ଚାଲିଛେ। ତ ଗୋଟେ ଛୋଟିଆ ପଲିଥିନ୍ ଗୋଟେ ବେଗ୍ ଗୋଟେ ଧରିଛେ ମୁଇଁ ଏଇଟା। ତ ଇନ ଅଛେ ଆମର ବେଲେ ମାଛ୍ ନେବା ଲାଗି। ତ ଦେଖୁଛନ୍, ଧାନ୍ ମାନେ ପୁରା କଞ୍ଚା ଅଛେ, ଆଉ ଯେନ୍ଟା ଆଗରେ ଦେଖୁଛନ୍ ପାଚି ଗଲାନ, ସେଟା ସେ ଆଗରଟା ବି ସବୁ ପାଚି ଗଲାନ। ତ ଚାଲ ଯିମା, କେତେ ପୁରା ପଡଲା ଟିକେ ଦେଖମା। ଏଇ ଜାଗାରେ ଆମର୍ ମାନେ ଦିଆ ହେଇଛେ, ଜାଲ୍ ଦିଆ ହେଇଛେ। ବୋଧେ ମାଛ୍ ବୁଝି ପଡିଥିବା, ଟିକେ ଚାଲ ଟିକେ ଦେଖମା ମାଛ୍ କେନ୍ତା ପଡିଛେ ଯେ। ତ ଦେଖ, ଜାଲ୍ ଦେଲା ପ୍ରୋସେସ୍ କେନ୍ତା ଅଛେ। ଏଟା ଧାନ୍ ମନ୍ ଟିକେ ଟିକେ ପୁରା ପାଚି ଆସୁଛେ ନା ଏଟା ମାନେ। ତ ପାଚି ଆଇବା ଭିତରେ ନି କେଁ, ଇନ ଗୋଟେ ଜାଲ୍ ଦିଆ ହେଇଛେ, ପାଣି କଢା ହେଇଛେ, ପାଣି ପୁରା ପ୍ରବଳ ଅଛେ ଭାଇ। ତ ଏଇ ଜାଲ୍ ଯେନ୍ ଦିଆ ହେଇଛେ ଦେଖୁଛନ୍ ତ, ତାର ପ୍ରୋସେସଟା କେନ୍ତା ଦିଆ ହେଇଛେ। ତ ଭିତରେ ଦେଖୁନ୍, ଓ ସେ ଦେଖ, ମାଛ୍, ମାଛ୍, ମାଛ୍ ପଡିଛେ ଦେଖ। ଭାବୁଥିଲି ପୁରା ବହୁତ ପଡିଥିବା ବୋଲିକିନା, ବଟ୍ କମ୍ ପଡିଛେ। ତ ଏବେ ଆମେ ଯିମୁ ସେ ଆମର ଯେନ୍ ଖୋଲା ଅଛେ, ସେ ଡୁଙ୍ଗର ତଲ ଆଡ଼କେ ଟିକେ ବୁଲାବୁଲି କର୍ମା ଆଉ ଆସ୍ମା ଇଆଡ଼େ। ତ ଭାଇ ଦେଖନ୍, ପୁରା ଇଟାକେ କହେସନ୍ ସୁନାର ଫସଲ ନାଇଁ କହେସନ୍ କେଁ? ପୁରା ଧାନ୍‌କେ ଦେଖନ୍ ତ, ସବୁ ପାଚି ଗଲାନ ପୁରା। ଏଟା ହେଲା ଚାଷୀ ମାନଙ୍କର ଭାଇ ସୁନାର ଫସଲ ବୋଲସନ୍। ଏଟା ସୁନା ନା ଚାଷୀ ମାନଙ୍କର ଲାଗି। ପୁରା ମସ୍ତ ଭାଇ, ବଢ଼ିଆ ଲାଗୁଛେ ଦେଖଲା ବେଲକେ। ତ ଦେଖନ୍ କେନ୍ତା ଦିଶୁଛେ ଧାନ୍ ଆମର୍। ଦେଖୁଛନ୍, ଏ ଏରିଆ ସବୁ ପାଚି ଗଲାନା ଏଟା, ଏ ମାଲ୍ ମାନ ସବୁ ପାଚି ଗଲାନା, ଟିକେ ଟିକେ ସେ ମଝିଟା ଅଛେ। ଆଉ ଦେଖୁଛନ୍, ଏଇ ଜାଗା ସବୁ ସେଟା ଆଉ ସବୁ ପାଚି ଗଲାନା। ଆର୍ ଇ ଲାଇନ୍ ପୁରା ଯେନ୍ ଡୁଙ୍ଗର ସାଇଡ୍‌ର ସବୁ ପାଚି ଗଲାନା, ଏ ମଝିଟା ଖାଲି ଟିକେ ଟିକେ ଅଛେ, ଆରୁ ସେ ସାଇଡ୍‌ର ବି ସବୁ ପାଚି ଗଲାନା। ତ ଯିମା ସିଆଡ଼େ ଟିକେ ଆଉ ବୁଲାବୁଲି କର୍ମା, ବଡ଼ ବାପା ବି ଅଛନ୍ ସେ ଆଗାଡ଼େ। ଭାଇ, ଆମେ ତ ଝୁରି ମାଛ୍ ପୁରା ବେଶୀ ଖାଉଛୁଁ, ଝୁରି ମାଛ୍। ତ କେନ୍ ଏରିଆରେ ମିଲୁଛେ କି ନି ହେନ୍ତା ଝୁରି ତ ମୁଇଁ କହି ନି ପାରେ, ବଟ୍ ଏଟାକେ ଆମର୍ ଯେନ୍ ପାରମ୍ପରିକ ମାଛ୍ ବୋଲି କହେସନ୍, ଯେନ୍ଟା କି ଆମର୍ ବର୍ଷା ଯେତେବେଲେ ନାଇଁ ହେସି କି ଆମେ, ବେଶୀ ବର୍ଷା ହେସି ଧାନ୍ ଧୁନି ରୋପଲା ପରେ, ସେ ଟାଇମ୍‌ରେ ଏଟା ବେଲେ ଚଢ଼ସି ନା ଏଟା ମାନେ, ଆଉ ସେତେବେଲେ ଏଟା ବେଲେ ଡୋଲି ଖେତ୍ ଥାନ୍ ବେଶୀ ରହେସି। ତ ଭାଇ ବଢ଼ିଆ ପୁରା, ଆଉ ଯେତେବେଲେ ଆମେ ଧାନ୍ କାଟା କୁଟି କଲା ବେଲକେ ମାଛ୍‌ର ପୁରା ଆଭେଲେବୁଲ୍ ଥିସି ପୁରା ଆମର୍ ଏରିଆନେ। ତ ସବକର୍ ନ ନାଇଁ ମିଲେ, ବଟ୍ ଆମର୍ ଏରିଆ ଇ ସାଇଡ୍‌ରେ କେତେଟା ମାନେ କେତେ ଲୋକର୍ ଜାଗା ଅଛେ, ସେ ଜାଗାରେ ପୁରା ପ୍ରବଲ୍ ମିଲସି ନ, ଆରୁ ଅଲଗା ଜାଗାରେ ନାଇଁ ମିଲେ ଏତେ। ତ ମିଲୁଛେ ବେଲେ ଭାଇ ଖାଇଦେବା କଥା ପୁରା। ଆଉ ଇଟା ମାନେ ଟିକେ କଞ୍ଚା କଞ୍ଚା ଅଛେ, ସେ ମାଲ୍ ଉପର ସାଇଡ୍‌ର ସବୁ ପାଚି ଗଲା ନା, ଦେଖୁଛନ୍ ତ ସେଟା। ଇଟା ମାନେ ବି ପାଚବା ନା, ଧୀରେ ଧୀରେ ଇଟା ଆରମ୍ଭ ହଉଛେ ଏବେ। ବଟ୍ ଇଟା ମାନେ ପଛରୂପା ହେଲା ତ ଟିକେ ଇଟା ହେଇଗଲା ଭାଇ, ତଲି ନାଇଁ ପହଞ୍ଚି। ହଁ, ସେ ଆଗାଡ଼େ ଦେଖୁଛନ୍ ତ, ଏଟା ପୁରା ସବୁ ପାଚି ଗଲା ନା। ଏଟା ଆମର୍ କଲକତି ଧାନ୍ ରୋପା ହେଇଛେ ଏଟା। କଲକତି ମାନେ ବୁଝୁଥିବ, ଯେନ୍ଟା କି ଆମର୍ ଅରୁଆ ଚାଉଲ୍ ହେସି, ତ ସେ ଧାନ୍‌ଟା ଏଟା। ଆଉ ଉପରର୍ ସେ ଯେନ୍ ଡୋଲି ଭିତରେ ଅଛେ, ଏଇଟା ସବୁ ରୋପା ହେଇଛେ ଆମର କାନ୍ଦୁଲ୍ ମାନେ ସବୁ। ଆଉ ଇଆଡ଼େ ଅଛେ କାଙ୍କଡ଼, ଦେଖୁଛନ୍, ଏଟା କଲକତି ସବୁ ଧାନ୍ ମାନେ ଏଟା ସବୁ ରୋପା ହେଇଛେ ଭାଇ। ଆଉ ଏଟା ହେଲା ଆମର କାଙ୍କଡ଼, ହେଲେ ଫଲବାର୍ ନି କିଛି ନାଇଁ। ଏ ଭଗବାନ, କେନ୍ତା କେନ୍ତା ଜାଗା ଏଟା ପାଚି ଗଲା ନା, କାଟବେ ନା ଏଟା ଧୀରେ ଧୀରେ। ବଡ଼ବାପା ଆସିଛନ୍ ସକାଳୁ ଆଜି ବାସି ଉଷା ଖାଇକିନା। ଗାଈ ଆଣିଥିଲେ ଇଆଡ଼େ, ଗାଈ ତ ସେ ଚରାଇବାର ଲୋକମାନେ ନାଇଁ ନା, ଗାଁ ଯାଇଛନ୍, ତ ସେମାନେ ଆସିଛନ୍ ସକାଳୁ, ଇଆଡ଼େ ଅଛନ୍ ନା। ଏ ଧାନ ମାନେ ନାଇଁ ପାଚବାର୍ ତା, ସେଇଟା ଆମ ସାଇଡ୍ ସାଇଡ୍ ମାଲ୍ ମାନେ ସବୁ ପାଚି ଆଇଲାନ, ଦେଖୁଛନ୍ ସବୁ ଏଇଟା। ବଡ଼ ବାପା। ବଡ଼ ବାପା କହୁଛନ୍ ଆଉ ଗୋଟେ ଜାଗାରେ ଇନ ଗୋଟେ ମାନେ ଜାଲ ଦିଆ ହେଇଛେ, ମାଛ ଫୁଛି ପଡ଼ିଛେ କେନି କହୁଛନ୍। ତ ବାପା ଆସିଥିଲେ ସକାଳୁ, ନେଇଗଲେ ନା, ତ ଏଇଟା ଆଉ ଗୋଟେ ଦିଆ ହେଇଛେ, ଦେଖୁଛନ୍ ଇଆଡ଼ୁ। ଏଇଟା ଗୋଟେ ଦିଆ ହେଇଛେ ପୁରା ନାଲିକେ ଇଆଡ଼େ ମାଛ ଲାଗି। ଇନ ବି ସେ ନାଥେକର ପଡ଼ିଛେ ଭାଇ, ଦେଖୁଛନ୍ ତ। ଦେଖୁନ୍, ଦେଖୁଛନ୍। ସେ କମ୍ କମ୍ ପଡ଼ିଛେ, ଜଗି ଦମା, ଜଗଲା ପରେ ପଡ଼ବା ଟିକେ ଆରୁ। ବଡ଼ ବାପା ଆନିଛନ୍ ଆମର୍ ଡେଗୁ ଗର୍ସି ମାନେ, ଦେଖୁଛନ୍ ତ ପୁରା। ସେନ ଏଟା ସେ ଉପର ଆଡ଼େ ଗୋଟେ ଜାଲ ଦିଆ ହେଇଥିଲା, ସେନ ଦିଆ ହେଇଥିଲା। ଏଟା ଭାଇ ସ୍ନେକ୍ ହେଡ୍ ଫିସ୍ ବୋଲି କହେସନ୍। ଆମର୍ ଆଡ଼େ ଏଟାକେ ଡେଗୁ ନାଇହେଲେ ତ ଗର୍ସି ବୋଲି କହେସନ୍, ଦେଖୁଛନ୍। ଆଉ ଏଇଟା ଭାଇ ପୁରା ମିଶି ଗଲା ନା, ଏଟା ଖାଇ ନି ହୁଏ ନା, ଦେଖୁଛନ୍ ତ ପୁରା କେନ୍ତା କେନ୍ତା ହେଇଯାଇଛେ, ବଟ୍ ଏଇଟା ବଢ଼ିଆ ହେଇଛେ। ପଲେଇଥିଲି, କମ୍ ପଡ଼ିଥିଲା, ଏବେ ଟିକେ ବହୁତ ପଡ଼ଲା ନା ମାଛ, ମାନେ ଏତେ ହେଇଯିବା, ଗୋଟେ ଶାଗ ହେଇଯିବା। ତ ଚାଲ, ଏଇଟା ନେଇଯିବା ନା, ତାର ୱେଟ୍ ନେଇ କରେ ନା ଭାଇ, ଟାଇମ୍ ହେଇଗଲା ନା। ତ ଚାଲ। ଦେଖୁଛନ୍ ତ କେନ୍ତା ପୁରା ଦିଆ ହେଇଛେ ପ୍ରୋସେସଟା। ତ ମାଛ ପୁରା ଭିତରେ ଭର୍ତ୍ତି ହେଇଛେ, ଦେଖୁଛନ୍ ତ। ହଁ, ସେଟା ମାଛ ଜାତ କେତେ ଅଛି ଦେଖୁଛନ୍। ଝୁରି ପୁଟି ମାଛ ସବୁ ହେଇଯାଇଛେ। ତ ଏଇଟା ନେଇଯିମା ଆମେ।